ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆର୍ ଆଜ୍ 30 ତାରିଖେ ଶନିବାର ଦିନେ, ଆଉ ଯେନ୍ ମୁଇଁ ଭିଡ଼ିଓରେ କହିଥିଲି ମୋର୍ ନାନୀର୍ ପୁଅର ଅପରେସନ୍ ଲାଗିଛେ ବୋଲି, ଆଜକା ତାହାକେ ରିଲିଭ୍ କଲି। ବେଲେ ଇହାଦେ 6 ବଜେ ତାମାନେ ସେମାନେ ଯିବେ, ଘରକେ ଯିବେ, କାଁ ହେଲେ କି ଆଜକା ବରଗଡ଼ ବନ୍ଦ ଥିଲା, ଷ୍ଟ୍ରାଇକ୍ କରିଥିଲେ। ସେ ବିକାଶ ସ୍କୁଲର ଯେନ୍ ଷ୍ଟୁଡେଣ୍ଟ ଗୁଟେ ଖରାପ ହେଇଯାଇଛେ, ସେଥିର୍ ଲାଗି ଷ୍ଟ୍ରାଇକ୍ କରିଥିଲେ। ବେଲେ ଆଜକା ବରଗଡ଼ ଟାଉନ୍ ଏକା ପୁରା ବନ୍ଦ ଥିଲା। ବେଲେ ସକାଲୁ ଡିସଚାର୍ଜ କଲାନ, ବାକି ଟାଉନ୍ ବନ୍ଦ ଥିଲେ କେନ୍ ଆଡ଼ୁ କେନ୍ସି ଆଡ଼କେ ଯାଇ ନାଇଁ ହେବାର୍। ବେଲେ ସେମାନେ ଆଜକା ନାଇଁ ଯିବାର୍ ତେଲେ ଇହାଦେ ଯିବେ। ବେଲେ ସେମାନଙ୍କୁ ଆମେ ଇହାଦେ ବାଟକେ ଇଟା ଯିମୁ। ବେସିନ୍କେ ନାଇଁ ଯାଉଁ, ଇ ବାଟୁ ଯିବେ ଏକା, ଗୁଲ୍ ଆଡ଼ୁ ଯିବେ, ବେଲେ ଭଟ୍ଟି ଛକ୍ ଆଡ଼ୁ ଯିବେ, ବଲାଙ୍ଗୀର ରୋଡ଼ରେ। ବେଲେ ଏନ୍କେ ଇହାଦେ ଯିମୁ। ଆଉ ନିନି ଶୁଇ ପଡ଼ିଛେ, ଟିକେ ଉଠଲେ ଧରିକରି ତାକେ ଯିମି। ଇହାଦେ ତାର୍ ବାପା ଆସ୍ବେ। ମୋର୍ ମା ଆସିଛେ ବେଲେ ମୋର୍ ମାକେ ସେନ୍କେ ନେଇ ଦେଇଛନ୍ ତାର୍ ବାପା। ଆର୍ ଇହାଦେ ଯିମୁ। ନିନିଟା ଶୁଇ ପଡ଼ିଛେ, ଅଧା ହେଇଗଲା, ଖେଲ୍ଲା ଖେଲ୍ଲା। ଦିପହରେ ମୋର୍ ମା ଆସିଛେ ବେଲେ ଉସତ୍ ହେଇଯାଉଛେ। ଘରକେ କିଏ ଗୁଟେ କୁନୁଆ ଆଏଲେ ଛୁଆମାନେ ଯେନ୍ତା କଲେ ବି ଏକ୍ଲା ରହୁଛେ ଇନୁ। ବେଲେ ଆର୍ ଟିକେ ଭଲ୍ ଲାଗୁଥିବା, କିଏ ଗୁଟେ ଅଛେ ବୋଲିକିରି କେତନି ଉସତ୍ ପୁରା। ବେଲେ ଏତ୍କି ବେଲ୍ ତକ୍ ଖେଲୁଥିଲା, ଇହାଦେ ତାର୍ ବାପା ମୋର୍ ମା ଗଲେ ବେଲେ ଇହାଦେ ଶୁଇ ପଡ଼ିଛେ, କାନ୍ଦଲା ଯିମି ବୋଲି, ନାଇଁ ଯାଇଦେଲି। ଛୁଆ ଲୋକକେ କେନ୍କେ ଯାଇଦେବ ହେଲେ, ଗାଡ଼ି ଥୁ କାଣା ବସି ଜାନଲା ନହେଲେ ଛାଡ଼ମି। ବେଲେ ଏତେ କେତେ ଥା ବୋଇଲି ଯେ କାନ୍ଦଲା, କେତେଟା ଶୁଇଛେ, ଉଠଲେ ଯିମୁ। ଆଜକା 3 ଦିନ 4 ଦିନ ହେଲାନ ଭଲ୍ ନାଇଁ ଲାଗୁଥି, ଖାଲି ସେ ତାର୍ ଗୁଟେ ଟେନସନ୍ଟେ ଲାଗୁଥେନ। ବାକି ତାମାନେ ଭଲ୍ ହେଲାନ ପୁରା, ଚାଲି ବୁଲି ପାରଲାନ, ଯେନ୍ତା ନର୍ମାଲ୍ ସବୁ ଜିନିଷ୍ ସେନ୍ତା ହେଲାନ, ସବୁ ଜିନିଷ୍ ଖାଇବାର୍କେ ବି ଦେଲେନ। ଦିନେଟେ ଆଉ ବେଲେଟେ କିଛି ନାଇଁ ଦେଇଥି। ସ୍ଲାଇନ୍ ଆର୍ ପେନ୍ ଜିନିଷ୍ ମାନେ ଜୁସ୍ ଏନ୍ତାଟା ମାନେ ଦଉଥିଲେ, ଆର୍ ଇହାଦେ ସବୁ ଜିନିଷ୍ ଟିକେ ଟିକେ ଖେଲାନ। ଆଉ ଦରଦ୍ ବି ଟିକେ କମ୍ଲାନ। ମେଡ଼ିସିନ୍ ମାନେ ଦଉଛନ୍ ଯେ ସେ ଦରଦ୍ ଯେନ୍ ହଉଛେ ବି ସେଟା ବି କମି ଯାଉଛେ। ଆର୍ ଇହାଦେ ଆର୍ ହେନ୍ତା ଆଗ୍ଲି ବାଗି ଦରଦ୍ ନାଇଁ କରବାର୍ ଆଉ ନାଇଁ କାନ୍ଦବାର୍ ବି। ପେନ୍ କିଲର୍ ମାନେ ଦେବାର୍ ଲାଗି ଇଞ୍ଜେକ୍ସନ୍ ମାନେ ଦେଇ ଦଉଛନ୍। ବେଲେ ଆଉ ହେନ୍ତା ନାଇଁ ଦରଦ୍ କରବାର୍ ନାଇଁ ବଲବାର୍। ନାଇଁ ତ ପହେଲା ପହେଲା କେତନିଟେ କାନ୍ଦି, ଖାଲି ସବୁବେଲେ କାନ୍ଦୁଥେନ ତାର୍ ମାନେ। ଆଉ ଚିଉଛେ ଚିଉଛେ ବୋଲିକରି। ଇହାଦେ ହେନ୍ତା ନାଇଁ ହେବାର୍। ବେଲେ ଆଜ୍ 3 ଦିନ ହେଲା ଅପରେସନ୍ କରବା, ତାକର୍ ଆଏବାର୍ 4 ଦିନ ହେଲା। ଆଉ ଆଜକା ରିଲିଭ୍ କଲା ଏଟା। ବେଲେ ପୁରା ଭଲ୍ ଲାଗୁଛେ, ପୁରା ଟେନସନ୍, ତାମାନେ ମୁଡ଼େ ଓଜନ୍ ଗୁଟେ ଥିଲେ କେନ୍ତା ଲାଗୁଥିସି କି, କାଣା ଗୁଟେ ବୋହିଛେନ ମୋର୍ ମୁଡ଼୍ ଚିଉଛେନ ବେଲେ ଲାଗ୍ସି। ବେଲେ ଭିଡ଼ିଓ ବି ନାଇଁ ବନଉଥି, ବନାବାର୍ ଲାଗି ମନ୍ ହିଁ ନାଇଁ ଲାଗୁଥି। ସେ ତାର୍ ଲାଗି କେତେବେଲେ କାଣା କରତି ଇଟା ସେଟା ବି ନାଇଁ ଲାଗୁଥି, ଖାଲି ସେ କେନ୍ତା କରି କେତେବେଲେ ତାହାକେ ଭଲ୍ ଲାଗ୍ବା, କେତେବେଲେ ତାକର୍ ଘରକେ ଯିବେ, ହେନ୍ତା ଲାଗୁଥିଲା। ଆଉ ହସ୍ପିଟାଲ୍ ନୁ ଯେନ୍ତା କଲେ ବି, ଇନୁ ଯେତେ ଜିନିଷ୍ ଯାହା ତୁମେ କଲେ ବି ଭଲ୍ ନାଇଁ ଲାଗେ, ଘରକେ ଗଲେ ଗୁଟେ ଅଲଗା ଲାଗ୍ସି। ହସ୍ପିଟାଲ୍ ନୁ ଯେତେ ତୁମେ ଦୁଃଖେ ଥ, ସୁଖେ ଥ, ଯେନ୍ତା କରି ଥ, ସବୁ ଦୁଃଖ ହିଁ ଦୁଃଖ। ଆଉ ହସ୍ପିଟାଲ୍କେ କିହେ ସୁଖର୍ ଲାଗି ନାଇଁ ଆସନ୍, ସଭେ ଦୁଃଖର୍ ଲାଗି ଆସନ୍। ଆଉ ମୋର୍ ମା ଇଟା ଆସିଛେ, 2 ଦିନ 3 ଦିନ ହେଲାନ ମା ଝି ଆରାମସେ ରହୁଛୁଁ। ଦିନ ବେଲିଆ ଆଉଛେ, ମତେ ଭଲ୍ ନାଇଁ ଲାଗୁଥି କେଲଗା। ତାମାନେ ମେଡ଼ିସିନ୍ ଟେ ଖାଇନେଇଥିଲି, ସାଇଡ଼୍ ଇଫେକ୍ଟ ହେଲା କି କାଣା ହେଲା, ପୁରା ଖାଲି ମୁଡ଼୍ ବୁଲଉଥିଆନ, ବୁଲଉଥିଆନ କେତନି କେତେ, ଆର୍ ଖାଲି ବାନ୍ତି ବାନ୍ତି ଲାଗୁଥାଏ। ସେ ମେଡ଼ିସିନ୍ର ଲାଗି ଏସିଡ଼୍ ହେଇଗଲା କେତନିଟେ। ଆର୍ ମୁଡ଼୍ ଚିଆଲା ବେଲେ ପେନ୍ କିଲର୍ ଖାଇଦେଲି, ପେନ୍ କିଲର୍ ନୁ ସେଟା ଏସିଡ଼୍ ଟ୍ୟାବଲେଟ୍ ନାଇଁ ଖାଇନ, ବେଲେ ସେଥିର୍ଲାଗି ମୁଡ଼୍ କେତନିଟେ କିନ୍ଦ୍ରାଲା। ମୋର୍ ମା ଦିନ ସାରା ରାନ୍ଧଲା ବାଢ଼ଲା, ଆଜକା ବି ରାନ୍ଧଲା, ପରଦିନୁ ରାନ୍ଧୁଛେ, ଆସି ଆସି ଦିନ ବେଲିଆ ସେନୁ ପଲେଇ ଆଉଛେ, ରାନ୍ଧୁଛେ, ତାପରେ ଫେର୍ ବେଲେ ଗୁଡ଼ାକେ ପଲଉଛେ। ବେଲେ ପୁରା କାଲ୍କେ ଇହାଦେ ଯିମି ବୋଲୁଥିଲା, ସେମାନେ ଇହାଦେ ଯିବେ ବେଲେ ନାଇଁ ଯା, ରାତେ ରହିଯା ବୋଲି କେଡ଼େ ଦୁଃଖେ ସୁଖେ ତାର୍ ବି ସେନୁ କାମ୍, ସେନୁ ସଭେ ଏକ୍ଲା ଅଛନ୍, ତାମାନେ ଏନ୍କେ ପଲେଇ ଯାଇଛେ ବେଲେ ସିଆଡ଼ର୍ ବି ଚିନ୍ତା। ଆଉ ମା ମାନଙ୍କୁ ଯେତେଟା ଛୁଆ ଥିଲେ ସବକୁ ସମାନ ଏ। ବେଲେ ଏନୁ ମତେ ଭଲ୍ ନାଇଁ ଲାଗୁଥି, ରହିଯା ବୋଲୁଥିଲି, ଆଉ କାମ୍ ଧାମ୍ ବି କିଛି କରା ନାଇଁ ପଡୁଥି। ଆଉ ମା ଘରର୍ ଲୋକ୍, ମା ବାପା ଯିଏ ହେଲେ ବି ଟେନସନ୍ ନାଇଁ ଲାଗେ ସେମାନଙ୍କୁ, କରି ଲାଗବ କାମ୍ ଧାମ୍ ବଲବ। ଆଉ ବାକି ଆଡ଼ଟା ଆଇଲେ ଟିକେ ଡର୍ ଲାଗୁଥିବା, କାଣା କହେବେ କାଁ, ଏନ୍ତା କଲେ କହେବେ କାଁ ବେଲେ ଲାଗୁଥିବା। ବେଲେ ହେଥିର୍ଲାଗି ମୋର୍ ମା କାଏଲ୍କେ ପଲାବା ବେଲେ ସେଟା ଗୁଟେ ବି କେନ୍ତା ଗୁଟେ ଲାଗ୍ସି। କେହେକୁ ନୂଆ ନାଇଁ ଆଏଲେ ପଛେ କିଛି ନି, ଆଉ ଆସିକରି ଦିନେ 2 ଦିନ ରହିଯିବେ ଆର୍ ପଲେଇ ଗଲେ କେନ୍ତା ଲାଗ୍ସି। ଆଉ ମା ମାନେ, ମା ଝିର୍ ସମ୍ପର୍କ ଯେନ୍ତା କଲେ ବି ଅଲଗା ଏ। ଆଉ ଯାହାର ଝି ଅଛେ ସେ ଏକା ଜାନବା, ଆଉ ନାଇଁ ତ ନାଇଁ ଜାନିପାରନ୍ ଲୋକ୍। ଆଉ ଭଗବାନ୍ ହେଥିର୍ଲାଗି ମତେ ବି ଝିଟେ ଦେଇଛେ। ବେଲେ ଦେଖ, ମା କାଣା ସବୁ ଇ ଲୁକର୍ ଯେନ୍ କଥା ନାଇଁ କହିଥିବନ ବି ସେ କଥା ତାର୍ ଭାବିକରି ନିଜେ ଆଗ୍ଲି ନୁ କରିନେଇଥିବା, ବାକି ଅଲଗା ଲୁକେ କିହେ ନାଇଁ କରନ୍। ମା ମାନେ ନିଜର୍ ମନର୍ କଥା ବି ନାଇଁ କହିଲେ ବି ଜାନସନ୍। ଆଉ ଇ କଥା ମୋର୍ ଝି କେତେ ବାର ପାଗା ଇଟା କରିନେସି ବଲବେ। ଆଉ ଅଲଗା ଲୁକେ ହେନ୍ତା ହେତ୍କି ନାଇଁ ଭାବନ୍। କେତେ ସବୁଦିନି କରୁଛୁ ତ, ଥେ ଦେ ବଲସି ଆଉ କରିନେମି ବଲସି ଯେ ମୁଇଁ ଥେ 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 ଗୋ ମା, ଦିନେ ଏଇଛୁ କି 2 ଦିନ ରହେବୁ ବେଲେ ରହେବୁ, ପଲାବୁ, କାଁ କରବୁ ବଲସିଁ। ଆଉ କେତେ ଦିନ ଦେଖ, ବିହା ହେଲେ ଗୁଟେ ଅଲଗା ଏ। ମା ଘରେ ଥିବ, ମା ଇଟା କରିନେ ବୋଲିକିରି କହେବା ବେଲେ ନାଇଁ ପାରେ, ନାଇଁ କରେ ବୋଲୁଥିବ। ବାକି ବିହା ହେଲେ ଯେନ୍ କାମ୍ ନାଇଁ କରିଥିବ ବି, ସେ କାମ୍ କର୍ ବେଲେ ଉସୁଁ କରି ନାଇଁ ପାରବ ପଛେ ବାଧ୍ୟ କରବ। ଇଟା ସବୁଠୁ କେଲକର୍ ଜୀବନର କଥା। ମୁଇଁ ମୋର୍ ପର୍ସନାଲି ନାଇଁ କହେବାର୍, ସବକିରର୍ କହୁଛେଁ, ମୋର୍ ପର୍ସନାଲି ବି ହେନ୍ତା ଜିନିଷ୍ ମାନେ ହେସି। ସବକିରର୍ ହେସି, ମା ଘରେ ଯେନ୍ତା ଥିବ ଶାଶୁ ଘରେ ହେନ୍ତା ନାଇଁ ରହିପାର। ବାକି ଧୀରେ ଧୀରେ ସବୁ ଆଡ଼ଜଷ୍ଟ ସମସ୍ତେ କରସନ୍। ଆଉ କିହେ ପହେଲା ବହ ନାଇଁ ହେଇଥାଏ, ଟୁକେଲ୍ ଗୁଟେ ହିଁ ବହ ହେସି। ତ ସେ ହେନ୍ତା ସବୁ ଜିନିଷ୍ ମାନେ କି ସଭେ ନାଇଁ ଶିଖିଥାନ୍, ମୁଇଁ ତ ନାଇଁ ଶିଖିଥାଇ। ବାକି ଧୀରେ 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 ସବୁ ଜିନିଷ୍ ହେଲାନ। ଆଉ ଏଇ ଦେଖ, କୁନୁଆ ନାଇଁ ହେଲେ କିଛି ନାଇଁ ଲାଗେ, ଆଉ ଆସିବେ ରହିଯିବେ 2 ଦିନ, ଗଲେ ଘର୍ ଛିନା ଲାଗିଯାଏସି। ହେଥିର୍ଲାଗି କେହେ ମୁଇଁ କାହାକୁ ଆସ ନାଇଁ ବୋଲେ। ଏବେ ରହେବେ ପଲେଇଯିବେ ସେମାନେ ସେନ୍କେ ବୋଲେ ତାକର୍ ସଭେ ଥିବେ। ଇ ଲୋକ୍ ଯେ ଇନ ପୁରା ଯେନ୍ ଏକ୍ଲାକେ ସେ ଏକ୍ଲା ହେଇଯିବ। ହେଥିର୍ଲାଗି କାହାକେ ଆ ନାଇଁ ବୋଲବାର୍ କଥା କି କାହାକେ ଯା ନାଇଁ ବୋଲବାର୍ କଥା। ଯେନ୍ତା ଏକ୍ଲା ଅଛ ଏନ୍ତା ରହେବାର୍ କଥା। 2 ଦିନ 4 ଦିନ ତ ଖାଲି ଥିବୁ, ତାପରେ ଗୁଲି ଘାଣ୍ଟି ଲାଗ୍ବା। ଆର୍ ଭଲ୍ ନାଇଁ ଲାଗେ, ମନ୍ କେନ୍ତା ଲାଗୁଥିବା, ଇହାଦେ ଇନୁ ଥିଲା କେନ୍ ଜାଗା, ଇଟା କରିନେଇଥିଲା କେନ୍ ଜାଗା, ହେନ୍ତା ବି ଲାଗୁଥିସି। ହେଲେ ହେନ୍ତା କଥା ଏ, ମା ମାନେ ଯେନ୍ତା କଲେ ଅଲଗା ସ୍ନେହ ମମତା ଏ ଝିମାନକର୍ ଉପରକେ। ଆଉ ଆମର୍ ନିନି ଉଠଲାନ ନା ବେଟା, ଯିମା ଦାଦା ନିକେ ଯିମା। ଯିମୁ ଇହାଦେ ଆମେ। ଉଠ, ମୁହଁ ଧୋଇବୁ। ଗୁଟେ ବି ଭିଉ ନାଇଁ ଦେବାର୍। ବାବୁ, ଲାଗଲା ବେଟା ତୋକେ। ଇଏ ବୁଆ।